ତ କେନ୍ତା ଅଛ ଫ୍ରେଣ୍ଡସ୍? ଆଇଜର ଭିଡ଼ିଓରେ ମୁଇଁ ଗୁଟେ ଲ୍ୟାପଟପ୍ ରଖବାର ଗୁଟେ ଜିନିଷ୍ର ଅନବକ୍ସିଂ କରବି। ବେଲେ ଷ୍ଟାଣ୍ଡ ନାଇଁ ସେ, ଇଟା ହଉଛେ ଗୁଟେ ବିଛଣା ହେ, ମ୍ୟାଟ୍, ଯେନ୍ଟା କି ଲ୍ୟାପଟପ୍ ମ୍ୟାଟ୍ କୁହାଯାଏସି। ତ ଏଟା ମୁଇଁ ୱାର୍ଲଡ ମ୍ୟାପ୍ର ମଗେଇଥିଲି ଫ୍ଲିପକାର୍ଟରୁ। ତ ଇଟା କେତେ ଟଙ୍କା ନେଲା ଆର୍ କେନ୍ତା ଅଛେ, ସେଟା ମୁଇଁ ଡିଟେଲ୍ସ ନେ ଦେଖାମି। ତ ଭିଡ଼ିଓକେ ଶେଷ ପତେ ଦେଖ, ଯେନ୍ତା କି ଆପଣମାନେ ଜାନିପାରବ। ତ ଚାଲ, ଇଟାକେ ମୁଇଁ ଅନବକ୍ସିଂ କରିକି ଦେଖୁଛେଁ ଆର୍ କେନ୍ତା କେନ୍ତା ଅଛେ ସେ ଡବା ବି ମୁଇଁ ଦେଖୁଛେଁ। ତ ଇଟା ଟେବୁଲରେ ନାଇଁ କରେ ନାଇଁ ପାଖେ, ମୁଇଁ ଇଟାକେ ପହେଲା ଅନବକ୍ସିଂ କରିଦେଛେଁ ଆରୁ ତାରପରେ ଆପଣମାନକେ ଦେଖାବି। ଭିତରେ ମିଲି ଯାଉଛେ ଆମକେ ଆଉ ଗୁଟେ ଭିତରେ ବକ୍ସ। ତ ବକ୍ସକେ ଫିକ୍ମା। ଆଉ ଦେଖ, ଇଟା ଗୁଟେ ବହୁତ ବଢ଼ିଆ ଦେଖାଯାଉଛେ, ମଇଲା ମଇଲା ହେଇଯାଇଛେ ହୋ, ବହୁତ ବଢ଼ିଆ ଦେଖାଯାଉଛେ। କାଣା ଲେଖା ହେଇଛେ ଦେଖିପାରୁଥିବ ଏଇ ଲଗେ, ଯେନ୍ଟା କି ମାଉସ୍ ପ୍ୟାଡ୍। ଏତେ ବଡ଼ ମାଉସ୍ ପ୍ୟାଡ୍! ମୁଇଁ ଯେ ଲ୍ୟାପଟପ୍ ରଖବାରଟା କହୁଥିଲି, ତ ଇଟା ବହୁତ ବଡ଼ ମାଉସ୍ ପ୍ୟାଡ୍ ହେ। ହଁ, ମାଉସ୍ ପ୍ୟାଡ୍ ଏକା। ତ ଦେଖ, ଇ ଲଗେ ଦିଛେ, ଏନ୍ତି ଦିଛେ, ଇ ସାଇଡ଼୍ରେ ଏନ୍ତି ଦିଛେ, ଇ ସାଇଡ଼୍ରେ ଏନ୍ତି ଦିଛେ। ତ ଦେଖିପାରୁଥିବ କାଣା ଲେଖା ହେଇଛେ, ମୁଇଁ ଦେଖି ଦଉଛେଁ, ବେଷ୍ଟ ନିଟେଡ୍ ଫେବ୍ରିକ୍। ତ ପୁରାପୁରି ଫେବ୍ରିକ୍ର ହେ କହୁଛେ। ତାର price is nothing here. ତ ପ୍ରାଇସ୍ ନେନା। ତ ଏଟାକେ ମୁଇଁ ଲଗ୍ନୁ କାଟି ନଉଛେଁ। ତ ଏଇଟା ହଉଛେ ସେ ମ୍ୟାଟ୍ ଯେନ୍ଟାକି ମୁଇଁ କହୁଥିଲି। ତ ବାନ୍ଧବା କାଜେ ଗୋଟେ ବି ଦେଇଛେ। ମ୍ୟାଟ୍ରେ ଗୋଟେ କାଣା ଦେଇଛେ ହୋ? Data cable. ତ ଦେଖ ଫ୍ରେଣ୍ଡସ୍, ଇଟାକେ ଏନ୍ତି ରଖିପାରବ। ତ ଦେଖିପାରୁଥିବ ଲଗେ, ଏଟା ମାଉସ୍କେ ଏନ୍ତି ବି ରଖିପାରବ, ଆର୍ ଚାହେଁଲ ବେଲେ ତମେ ଲ୍ୟାପଟପ୍କେ ଇ ପାଖିନେ ବି ଇଟାକେ ଆନିକରି ରଖିପାରବ। ତ ଦେଖିପାରୁଥିବ, ଏନ୍ତି ଇଟାକେ ଆରାମସେ ରଖିପାରବ। ଆର୍ ଇଟା ହଉଛେ ସେ ଯେନ୍ଟାକି ଫ୍ରିରେ ଡାଟା କେବଲ୍ ମିଲଲା କହୁଥିଲି ଯେ ସେଟା ହେ। ତ କେତେ ପ୍ରାଇସ୍ ଦେଇଛେ ମୁଇଁ ବି ନି ଜାନେ, ଫ୍ରି ତ ନି ଲେଖା ହଉଛେ। ତ ମତେ କେତେ ଲାଗି ମ୍ୟାପ୍ ଇଟା ଯେନ୍ଟାକି ମାଉସ୍ ପ୍ୟାଡ୍ ଭଲ୍ ଲାଗଲା ବେଲେ ମତେ ଇ ମ୍ୟାପ୍ ଦେଖବାର୍ କେ ଭଲ୍ ଲାଗ୍ସି। ତ ଦେଖିପାରୁଥିବ, ଏନେ ଅଛେ କାନାଡା, ତାପରେ ୟୁନାଇଟେଡ୍ ଷ୍ଟେଟ୍ ଆମେରିକା ଅଛେ, ତାପରେ ମେକ୍ସିକୋ ଅଛେ, ପାନାମା ଜଙ୍ଗଲ ଅଛେ, ତାପରେ କୋଷ୍ଟାରିକା ଅଛେ। ତ ଦେଖିପାରୁଥିବ, ଏନେ ବ୍ରାଜିଲ ଅଛେ। ତ ମତେ ଦେଖବାର୍ କେ ଭଲ୍ ଲାଗ୍ସି। ତାରପରେ ଏନେ ଆମର୍ ଇଣ୍ଡିଆ ଅଛେ, ଯେନ୍ଟାକି I love my India. ତ ଦେଖିପାରୁଥିବ, ଏନେ ଅଛେ, ତାପରେ ଅଷ୍ଟ୍ରେଲିଆ ଅଛେ, ଏଟା ଚୀନ୍ ଆର୍ ଯେନ୍ଟାକି ପାକିସ୍ତାନ, ଯେନ୍ଟାକି ବକ୍ ବକୁଛନ୍, ସେ ଦୁଇଟା ଦେଶ୍ ଇ ଲଗେ ଅଛେ। ତାରପରେ ସାଉଦି ଆରବ ଅଛେ, ତ ସାଉଥ ଆଫ୍ରିକା ଅଛେ। ତ ଇଟା ମାନେ ଦେଖବାର୍ କାଜେ ମତେ ଭଲ୍ ଲାଗ୍ସି। ଆଉ ଯେନ୍ଟାକି ଇ ଲ୍ୟାପଟପ୍ ବି କାଣା କରିଥିଲି କି ମୁଇଁ ରଖିକରି ଘିଚୁଥିଲି ଆନୁଥିଲି, ଘିଚୁଥିଲି ଆନୁଥିଲି, ତ ତଲ୍ ଆଡ଼େ ଦରଦରା ହଉଥିଲା। ହେଥିର୍ ଲାଗି ମୁଇଁ ଭାବଲି କି ଗୁଟେ ମ୍ୟାଟ୍ ମଗେଇ ଦଉଁ, ଯେନ୍ଟାକି ଠିକ୍ ବି ହେବା, ସ୍ମୁଥଲି ବି ଚାଲବା। ଆଉ ଯେନ୍ଟାକି ଗୁଟେ ମାଉସ୍ ପ୍ୟାଡ୍ ଆମକେ ଦରକାର ପଡ଼୍ସି, ଯେନ୍ଟାକି ଗୁଟେ ଛୋଟିଆ ମାଉସ୍ ପ୍ୟାଡ୍, ତ ଏନ୍ତିଟା ଗୁଟେ ଆନବାକେ ରଖବାକେ ପଡ଼ୁଥିଲା। ତ ଠିକ୍ ହେବା। ତାରପରେ ମୁଇଁ ଯେତେବେଲେ ଭିଡ଼ିଓ ବନାସି, ତ ଭିଡ଼ିଓ ବନାଲା ବେଲେ କେଁ ହେସି କି ମୋବାଇଲ୍ ମାନକେ ଏନ୍ତି ରଖବାର୍ ପଡ଼୍ସି, ତ ତଲର୍ କ୍ୟାମେରା କେଁ ହେସି କି ଯେନ୍ କ୍ୟାମେରା ବମ୍ପ ଉଠିଥିସି ସେଟା ଘସି ହେସି, ରଗଡ଼ି ହେସି, ଯାହାର ଦ୍ୱାରା କି ଯେନ୍ଟାକି ମୋବାଇଲର କ୍ୟାମେରା ଠିକ୍ ନାଇଁ। ତ ସେଥିର୍ ଲାଗି ମୁଇଁ ଏଟାକେ ମଗାଲି। ଆଉ ତ ଇଟା ଏବେ ଦେଖମା ଯେ ଇତାର ପ୍ରାଇସ୍ଟା କେତେ ହେ। ଆଉ ଲଗେ ଚାହିଁଲେ ଯେନ୍ଟା କିବୋର୍ଡ ବି ରଖିପାରବ। ତ ଇତାର ପ୍ରାଇସ୍ଟା ଫ୍ରେଣ୍ଡସ୍, ଯେନ୍ଟା କି ଏବେ ଅଛେ 700 ଟଙ୍କା। କେତେ କେତେ ବେଲେ 500 ଟଙ୍କା ଥିସି, ଏବେ 700 ଟଙ୍କା ହେଇଯାଇଛେ। ତ ଦେଖିପାରୁଥିବ, ତ ଭଲ୍ ଲାଗ୍ସି। ତ ପୁରାପୁରି ପ୍ରିମିୟମ୍ ଫିଲ୍ ଆସୁଛି, ବହୁତ ବଢ଼ିଆ, ବହୁତ ବଢ଼ିଆ ଅଛି। ତ ଇତାର ଲିଙ୍କ୍ ବି ତଲେ ଦେଇଦେବି। ତମର ଯଦି ଗୋଟେ CSC centre ଅଛେ, କମ୍ପ୍ୟୁଟର ଦୁକାନ ଅଛେ ବେଲେ ଏଟାକେ ରଖିପାରବ, ଗେମିଂ କରୁଛ ବେଲେ ରଖିପାରବ। PUBGର ପୋଷ୍ଟର ମାନେ ବି ମିଲି ଯାଏସି, ଯିକରି ଲିଙ୍କ୍ ନୁ ଯିକରି ଆନି ପାରବ। PUBG, free fire ଗେମ୍ରଟା ମାନେ ବହୁତ ବଢ଼ିଆ ବଢ଼ିଆଟା ମିଲି ଯାଏସି, ତ ଦେଖିପାରୁଥିବ। ତ ବହୁତ ବଢ଼ିଆ, ଯେନ୍ଟାକି ଗଣ୍ଡୱାନା ଲ୍ୟାଣ୍ଡ ଥିଲା ଆଉ ଭାଙ୍ଗିଗଲା, ଭାଙ୍ଗିଗଲା। କେନ୍ତା ହେଲା ଦେଖିପାରୁଥିବ ତ କେନ୍ତା, ଯେନ୍ଟାକି ଆମର ଇଣ୍ଡିଆଟା ଥିଲା ସାଉଥ ଆଫ୍ରିକା। ତାରପରେ ଇଣ୍ଡିଆ ଯିକରି ଲାଗଲା, ଏଥିରେ ଲାଗଲା ପରେ ଯେନ୍ଟାକି ହିମାଲୟ ସୃଷ୍ଟି ହେଲା, ହିମାଲୟ ସୃଷ୍ଟି ହେଇଛେ, ଦେଖିପାରୁଥିବ ଏମିତି। ତ ପହଲା ଯେନ୍ଟାକି ଯେତେବେଲେ ଜୀବ ସୃଷ୍ଟି ହେଲା, ତ ଇ ସାଉଥ ଆଫ୍ରିକା, ତ ଏନେ ଜୀବ ସୃଷ୍ଟି ହେଇଥିଲା। ତ ତାରପରେ ଖୋଜି ଖୋଜି ବୁଲି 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 ସବୁଆଡ଼େ ଯେନ୍ଟାକି ବ୍ୟାପି ଯାଇଥିଲେ, ଏମିତି କୁହାଯାଏସି ଏକର୍ଡିଂ ଟୁ ସାଇନ୍ସ। ତ ଲଗେ ଦେଖିପାରୁଥିବ, ତ ବହୁତ ବଢ଼ିଆ ଲାଗୁଛେ। ତ ଏବେ ତ ମୁଇଁ କହିଦଉଛେ, ତାର ଦାମ ହଉଛେ ଯେନ୍ଟାକି 700 ଟଙ୍କା ଅଛି। ତ ଫ୍ଲିପକାର୍ଟର ଲିଙ୍କ୍ ଡିସ୍କ୍ରିପ୍ସନ୍ରେ ଦେଇଛେ, ଯିକରି କିଣି ନାହା। ତ ତ ଫ୍ରେଣ୍ଡସ୍, ଆପଣମାନେ ଜାନିପାରୁଥିବେ। ତ ରହୁଛେଁ, ଏତ୍କି ଥିଲା ଆଜିର ଭିଡ଼ିଓ। ତ ଟେକ୍ କେୟାର ଆଣ୍ଡ ବାଏ। ଜୟ ହିନ୍ଦ, ବନ୍ଦେ ମାତରମ୍।